ଜୟ ମା ମାଣିକେଶ୍ୱରୀ। ଦେଖୁଥିବେ, ଏବେ ମୁଇଁ ଯାଉଛେ ନର୍ଲାକେ ଆମର୍ ନିତେଶ ବ୍ରୋ ସାଙ୍ଗେ। ଦେଖ, ଆମର୍ ନିତେଶ ବ୍ରୋ ଇଆଡ଼େ। ତ ଇ ସାମାନ ଗୁଟେ ସଜାବାର ଅଛେ କି ନି, ଇଟା ଗୁଟେ ଦେଖୁଛ, ଇ ସାମାନ ସଜାବାର ଅଛେ। ତ ନର୍ଲାକେ ଟିକେ ଯାଉଛୁ, ନର୍ଲାନେ ଟିକେ ସଜାସଜି କରମୁ ଆର୍ ଆସମୁ। ଆରୁ ତ ଏବେ ସେ 1 ବଜେ ଥିବା, 1 ବଜେ ଆଡ଼େ ବି ମୁଇଁ ସ୍ୱେଟର ପିନ୍ଧିଛେ, କାଁ କରବା, ଆସଲା ବେଲେ ତ ଥଣ୍ଡା ଲାଗ୍ବା ନା, ସ୍ୱେଟର ନାଇଁ ପିନ୍ଧଲେ ବି ନାଇଁ ଚଲେ। ତ ଆମର୍ ନିତେଶ ବ୍ରୋ ନେଇକି ଏବେ ଗାଡ଼ି ଚଲଉଛନ୍, ଆମର୍ ରୂପେଶ ଦାର ଗାଡ଼ି। ତ ଏବେ ଯିମା ଚାଲ ନର୍ଲାକେ। ଆମେ ଇଟା ଅଧା ଦୂରେ ଥେବିଛୁ, ଇଟା ଫାଟକର ଟିକେ ଜଷ୍ଟ ଆଗକେ, ଆମର୍ ଗୁରିଆପଦା ଆଗକେ ଟିକେ। ଫୋନ୍ ଫୁନା ଟିକେ କରୁଛୁ, କେନ୍ ଦୁକାନକେ ଯିମୁ କାଣା ବୋଲିକିନା। ତ ଏବେ ଯିମା ନର୍ଲାକେ ଚାଲ ଆରୁ। ଆମର୍ ନିତେଶ ବ୍ରୋ ଜୋରଦାର ଗାଡ଼ି ଚଲଉଛନ୍, ଦେଖ, ବଢ଼ିଆ, ବହୁତ ବଢ଼ିଆ ଗାଡ଼ି ଚଲାସନ୍ ୟାର ଆମର୍ ନିତେଶ ବ୍ରୋ। ତ ସାଇଡ୍‌କେ ଏବେ ନେଇକି ଇଟା ମାନେ ପକା ହେଇଛେ, ତ ରୋଡ ରୁଡା ହେବା କାଏଁ ଯେ ହେନ୍ତା ଲାଗୁଛେ, ଗଛ ମାନେ ସବୁ କୁଟା କୁଟି କରାହେଇଛେ। ସିଆଡ଼େ ଗାଡ଼ି ନେ ବି ଗଛ ମାନେ ଲୋଡ କରାହେଇଛେ। ରୋଡ ହେଲା ବୋଲେ ବଢ଼ିଆ ହେବା ନା, ପୁରା ଉଷାର ଉଷାର ହେବା କି ନି, ଏକ ନମ୍ବର ହେବା, ଗାଡ଼ି ଚଲାବାର୍ ଲାଗି ବଢ଼ିଆ ଲାଗ୍ବା। ତ ଆମର୍ ନର୍ଲା ଲାଇନ୍ ବି ଏକ ନମ୍ବର ହେଇଯିବା। ଆମର୍ ସେ ଚାନ୍ଦପୁର ଲାଇନ୍ ତ ସିଆଡ଼େ ଟିକେ ନାଇଁ ହେବା, ତାହେଲେ ଆମର୍ ନର୍ଲା ଲାଇନ୍ ରେ ହଉ, ଯେନ୍ ଆଡ଼େ ବି ହଉ ନା ଆରୁ କି ନି, ହେଲେ ବଢ଼ିଆ ଲାଗ୍ବା ୟାର ଗାଡ଼ି ଗୁଡ଼ା ଚଲାବା କାଜେ। ଆରୁ ସିଆଡ଼େ ଦେଖ ଆମର୍ ଶିବ ମନ୍ଦିର, ସିଆଡ଼େ ବି ଶିବ ମନ୍ଦିର କମ୍ପ୍ଲିଟ୍ ନାଇଁ ହେବାର୍, ସେଟା ବି ହେବା କଥା। ତ ଇଆଡ଼େ ଦେଖ ଆମର୍ ରୋଡ ମାନେ ସବୁ ତ ହେବା ଏବେ ହେନ୍ତା ଲାଗୁଛେ ବୋଲ ତ। ଆମର୍ ନିତେଶ ବ୍ରୋ ତ ପୁରା କଡ଼କଦାର ଗାଡ଼ି ଚଲଉଛନ୍, ଦେଖୁଛ କି ନାଇଁ? ଖୁବ୍ ଜଲ୍ଦି ଜଲ୍ଦି ନର୍ଲା ପହଞ୍ଚେଇ ଦେଲେ ଯେ ଆଗାଡ଼େ ଗେଟ୍ ବି ପଡ଼ି ଯାଇଛେ। କାଁ ହେଲେ କର୍ମା, ଗେଟ୍ ତ ପଡ଼ି ଯାଇଛେ, ଏବେ କେନ୍ ସିତଲା ତଲେ ଗୁଟେ ଥେବୁଁ। ମୋର୍ ସାଙ୍ଗେ ସଦାବେଲେ ଏନ୍ତା ହେସି ନା, ମୁଇଁ ଯେବେ ବି ନେଇକେ ନର୍ଲା ଆସ୍ଲି ବଏଲେ ବେସିକାଲି ନେଇକେ ଗେଟ୍ ଏକା ପଡ଼ିଥିସି। ଏବେ ଟିକେ ନିତେଶ ବ୍ରୋକେ ଟିକେ କହୁଁ ଇତରାକେ ଥେବା ବେ, କାଁ କର୍ମୁ, ଗେଟ୍ ଯାଇ ସାରଲେ ଏକା ଯାଇ ହେବା, ଗେଟ୍ ଗୁଟା ଖୁଲ୍ଲା ବଏଲେ। ହେମାରେ ତ ଛିଙ୍ଗଲି ନାଇଁ ହୁଏ ନା, କି ନି? ଟିକେ ଥେବୁଁ ଆର୍ ତରାକେ ଟିକେ ଆରୁ। ଫାଇନାଲି ପହଞ୍ଚି ଗନୁ ଆମେ ନର୍ଲାକେ। ତ ଯୋଉ ଏବେ ଟିକେ ଇଟା ଟିକେ ସଜାମା, ସେଇଟା ମଟରଟା କି ନି, ମଟର ସୁଇଚ୍ ଫୁଇଚ୍ ସବୁ ଇନେ ଅଛେ। ତ ଇଟା ଟିକେ ସଜାସଜି କର୍ମା ଯୋଉ ଦୁକାନକେ। ଏବେ ଚାର୍ ଛକ ତ ଖେଟନୁ, ତ ଏବେ ଦୁକାନକେ ଯିମା ଆର୍ ସବୁ ସଜାସଜି କର୍ମା, ତାପରେ ଯିମା ଘରକେ ଆରୁ। ଆମର୍ ନିତେଶ ବ୍ରୋ ଦେଖୁଛ, ସେନେ ନେକେ ସଜଉଛନ୍ ସେନେକେ। ନିତେଶ ବ୍ରୋ ପାଖକେ ଟିକେ ଯାଉଁ, କେନ୍ତା କେନ୍ତା କରୁଛନ୍ ଯେ ଟିକେ ଦେଖମା ଆମେ ବି। ଦେଖୁଥିବେ, ସିଆଡ଼େ ଆମର୍ ମଟର ସଜା ଚାଲିଛେ, ନାଇଁ ସଜାଲେ ବି ନାଇଁ ଚଲେ, ତ ଦାଦା ଜଲ୍ଦି ଜଲ୍ଦି ସଜେଇ ଦଉଛନ୍ ଇଆଡ଼େ। ଏବେ ଜଲ୍ଦି ଜଲ୍ଦି ଟିକେ ସଜେଇ ଦଉ ଯିମା। ଇଟା ହଉଛେ ଦାଦା ଦୁକାନ, ଦେଖୁଥିବେ। ଯେବେ ବି ଚାର୍ ଛକ ହଉଛନ୍ ବୋଇଲେ କାଣା ଖରାପ ହେଇଛେ ବୋଇଲେ ନେଇକେ ସଜେଇ ସୁଜା ଆସବେ ଆରୁ। ତ ଚାର୍ ଛକର ସାଇଡ୍‌କେ ଅଛେ ନା ଇଟା, ଆସବେ ଦେଖବେ ବୋଇଲେ। ସେ ପେଟ୍ରୋଲ ପମ୍ପ ସାଇଡ୍ ତ ଅଛେ, ରାଇଟ୍ ସାଇଡ୍‌କେ ଅଛେ ଆର୍ ଦେଖବେ। ଏବେ ଆମର୍ କାମ ସବୁ ସରିଗଲା, ଏବେ ଆମେ ଯାଉଛୁଁ ଘରକେ। ଆମର୍ ଯେନ୍ ମଟର ଫଟର ସେ ସୁଇଚ୍ ଫୁଇଚ୍ ସବୁ ସଜାବାଟା ସବୁ ସରିଗଲା। ଯିମୁ ଏବେ ସିଧା ଘରକେ। ତ ଆମର୍ ବାଇକ୍ ଏବେ ନେଇକେ, ବାଇକ୍ ତ ମୁଇଁ ଚଲାବି ଏବେ। ଆସଲା ବେଲେ ନିତେଶ ବ୍ରୋ ମତେ ଠକିଦେଲେ, ସେମାନେ ବାଇକ୍ ଚଲାଲେ, ଏବେ ମୁଇଁ ବାଇକ୍ ଚଲାବି ନା ଆରୁ କି ନାଇଁ? ମୁଇଁ ବାଇକ୍ ଚଲେଇ ଜାନସି ୟାର, ତ ମୁଇଁ ହେଲେ କାଁ ଜାନି ଚଲାବି। ଏବେ ନିତେଶ ବ୍ରୋ କହିଲେ ଯେ ମୁଇଁ ବାଇକ୍ ଚଲାବି ବୋଲିକିନା, ତ ଏବେ ମୁଇଁ ବାଇକ୍ ଚଲାବି। ତ ଏବେ ଯିମା ଘରକେ ଚାଲ ସିଧା। ଆମର୍ ନିତେଶ ବ୍ରୋ ଟିକେ ଆଉଛନ୍ ଟିକେ, ସେମାନେ ଟିକେ ଯାଇଛନ୍ ବାହାର ଆଡ଼େ, ତ ସେମାନେ ଆସୁତ୍, ତାପରେ ଯିମା ସିଧା ଘରକେ ଚାଲ ଏବେ ଆରୁ। ତ ଦେଖିଲେ ଯେନ୍ତା କି ଆମେ ଯାଇଥିଲୁ ନର୍ଲା, ଆମର ନିତେଶ ବ୍ରୋ ଘର୍, ସେ ସାମାନ ଟିକେ ସଜାବାର ଥିଲା, ସେ ମୋଟର ଖରାପ ହେଇଥିଲା। ତ ଏବେ ଆସିକିନା ପହଞ୍ଚି ଗନୁ ଘରକେ। ତ ମୁଇଁ ଆସିକିନା ଦେଖିଲି ଯେନ୍ତା କି ଆମର ଦିଦି ଟିକେ ବିଜି ଅଛନ୍ ଆଜି, ତ ଟିଉସନ୍ ଟିକେ ପଢ଼େଇ ଦଉଛେ ଆଜି, ପିଲାମାନେ ସବୁ ଏଇଟା ଅଛନ୍। ଆମର ଦିଦି ଟିକେ କାମ ଟିକେ କରୁଛନ୍ କି ଆଜି, ସେମାନେ ଟିକେ ବିଜି ଅଛନ୍, ତ ମତେ ଟିକେ ଦେଖିଦେ ବୋଲି ନା କହିଲେ। ତ ମୁଇଁ ଟିକେ ଦେଖି ଦଉଛେ ଇଆଡ଼େ। ଦେଖ, ଆମର ନୁନି ମାନେ ସବୁ ସେମାନେ ଟିଉସନ୍ ପଢ଼ବେ ଏବେ, ଏମାନେ ଟିକେ ଟିଉସନ୍ ପଢ଼ାମା। ତ ମୁଇଁ କରୁଛେ ବ୍ଲଗ୍‌ର ଏଣ୍ଡ। ତ ଭିଡ଼ିଓ କେନ୍ତା ଲାଗଲା ଯେ ନିଶ୍ଚିତ ଭାବେ କମେଣ୍ଟ କରବେ, ଆର୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ମୁଇଁ ଏବେ ଟିକେ ଟିଉସନ୍ ପଢ଼ାସି।